हम क्या करें, हमें तुमसे हुआ है प्यार, हम क्या करें। तुम ही बताओ दिल क्या करे। ମୋର୍ ଲଭ୍ କେ ସକ୍ସେସ୍ କରିଦେ, ଧନ ଖାଇବୁ କିରିଆ। ହାଏ ସାଙ୍ଗମାନେ, ତମେମାନେ କେନ୍ତା ଅଛ? ଆଶା କରୁଛେଁ ତମେମାନେ ବହୁତ ଭଲରେ ଥିବ। ତ ଆଜିର ଭିଡିଓ ଦେଖଲ, କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କହିଦିଅ। ଯଦି ମୋର୍ ଚ୍ୟାନେଲ୍ ନୂଆ ହେଇକରି ଅଛ, ମୋର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ, କାଁ ହେଲା କି ମୁଇଁ ଏନ୍ତା ଏନ୍ତା ଭିଡିଓ ଡେଲି ନେଇ କରି ଆଏସି। ତ ଆଜିର ଭିଡିଓ ବନାବାର ହେଲେ ତମକେ ଏଲାଇଟ୍ ମୋସନ୍ ଦରକାର ଲାଗ୍ବା, ଏଟା ମୁଇଁ ଲିଙ୍କ୍ ଦେଇ ଦେଇଛେଁ ଡିସ୍କ୍ରିପ୍ସନ୍, ହେନ୍କେ ଯାଇ ତମେ ଡାଉନଲୋଡ଼ିଂ କରିନବ। ଆର୍ ଅଲ୍ ମେଟେରିଆଲ୍ ଯେତେ ଅଛେ ଏଟା ସବୁ ଡାଉନଲୋଡ଼ିଂ କରିନବ। କାଁ ହେଲା ତମକେ ବନାବାର ଲାଗି ତମକେ ଅସୁବିଧା ନୁହେଁ ନା, ସବୁ ସୁବିଧା ହେବା ହେଲା। ତ ଆଜିର ଭିଡିଓ ଚାଲ ପହଲା ଷ୍ଟାର୍ଟ କର୍ମା। ଆଉ ମୋର୍ ଭିଡିଓରେ ତିନିଟା କୋଡ୍ ଅଛେ, ହେ କୋଡ୍ କେ ତମେ ଯଦି କମେଣ୍ଟ କରବ ବୋଲେ ମୁଇଁ ତାର୍ ଲିଙ୍କ୍ କମ୍ୟୁନିଟି ଟ୍ୟାବ୍ ରେ ଦେଇଦେମି, ଆର୍ ତାର୍ ଭିଡିଓରେ ମୁଇଁ ପୋଷ୍ଟ କରିନେମି, ଆର୍ ତାର୍ ଚ୍ୟାନେଲ୍ କେ ବି ସବସ୍କ୍ରାଇବ୍ କରିଦେମି ହେଲା। ତ ଚାଲ ବିନା ଡେରି କରି ଆଜି ଭିଡିଓ ଷ୍ଟାର୍ଟ କର୍ମା। ଆରୁ ସବକୁ ମୋର୍ ତରଫରୁ Happy New Year, all my friend, YouTube friend ଯେତେ ଅଛ, ମୋର୍ ସବସ୍କ୍ରାଇବର ଯେତେ ଅଛ, ମୋର୍ ଭିଡିଓ ଯେତେ ଦେଖୁଛ, ସବକେ ମୁଇଁ ହ୍ୟାପି ନ୍ୟୁ ଇୟର୍ ଜଣାଉଛେଁ। ତ ଚାଲ ଷ୍ଟାର୍ଟ କର୍ମା। ପହଲା ଫାଇଲ୍ ମ୍ୟାନେଜର ପଲେଇ ଯିବ, ତୁମେ ଯେତେ ଅଲ୍ ମେଟେରିଆଲ୍ ଥିବା ଡାଉନଲୋଡ଼ିଂ କରିନେବ, ଏନ୍ତା ଡାଉନଲୋଡ଼ିଂ କେ ଯିବ, ଯେତେ ମେଟେରିଆଲ୍ ଆସବା ଡାଉନଲୋଡ଼ିଂ। ରାତି ଗୁଟେ ଇଟା ଥିବା, ଟାଟସ୍ କିଙ୍ଗ ସୁଶାନ୍ତ ଥିବା ନା, ଟିକେ ଟଚ୍ କରବ, ସେଣ୍ଡ କେ ଯିବ, ଏଇନ ଏଲାଇଟ୍ ମୋସନ୍ କେ ଟଚ୍ କରିନେବ ହେଲା। ତାପରେ ଏଲାଇଟ୍ ମୋସନ୍ ଖୋଲି ନେବ, ପ୍ରୋ ବାଲା ନାଇଁ ନେଲେ ମୁଇଁ ଲିଙ୍କ୍ ଦେଇଦେଇଛେଁ, ହେନ୍କେ ଡାଉନଲୋଡ଼ିଂ କରିନେବ ହେଲା। ତାପରେ ଇନକେ ପହଲା ଉପରେ ଆସବା, ଉପରକେ ଆସିକି ଟଚ୍ କରିନେବ, ଆଉ ଏଟାକେ ଅନ୍ କରିନେବ ହେଲା। ପହଲା ଭିଡିଓ ଦେଖିନିଅ କେନ୍ତା ଅଛେ ଯେ। हमें तुमसे हुआ है प्यार, हम क्या। ଓକେ, ଏନ୍ତା ତୁମେ ଯଦି ବନାବାର ଚାହୁଁଛ ବୋଲେ ଇ ଫଟୋ ବୋଲେ ତୁମେ ଡାଇରେକ୍ଟ ଏକ୍ସପୋର୍ଟ କରିଦେବ, କିଛି କରାନି ପଡ଼େ ହେଲା। ଆଉ ଇନ ତୁମର ଯଦି ଫଟୋ ମାନେ ଲଗାବାର ଅଛେ ବୋଲେ କାଣା କରବ କି, ଦେଖ ତ ବତେଇ ଦଉଛେଁ, ଇ ପହଲା ଫଟୋ ଇଟା, ଇଟା ତୁମେ ଚେଞ୍ଜ କରା ଚାହୁଁଛ ବୋଲେ କଲର୍ ଫିଲ୍ କେ ଯିବ, ଇନକେ ଯିବ, ଆଉ ଇନେ ଯାଇକରି ତୁମେ ମୁଇଁ ଯେନ୍ ଫଟୋଟେ ଲଗେଇ ଦଉଛେଁ ହେଲା, ହେଟା ତୁମେ ଲଗେଇ ପାରବ। ଦେଖ, ଏଇନା ମୋର୍ ଫଟୋ ଲଗେଇ ଦଉଛେଁ। ଦେଖ, ଏନ୍ତା ଆସଲା, ଟିକେ ଚେପ୍ଟା ଆସୁଛେ ବୋଲେ ଆମେ ସିଧା କର୍ମା ଏଟାକେ। ଦେଖ, ହେଲା, ଆଉ ଟିକେ ତୁମେ ଯେନ୍ତା କରବ ହେନ୍ତା ହିସାବେ ତୁମେ ରଖିପାରବ ନା ସେଭ୍ କରିପାରବ ହେଲା। ଓକେ, ତାପରେ ନେକ୍ସଟ ଫଟୋରେ ଚେଞ୍ଜ କରିଦଉଛେଁ। ଇ ଫଟୋ ଯେନ୍ ପଜାଣା ନି ଲାଗିଛେ, ଇ ଫଟୋକେ ଚେଞ୍ଜ କରି ଦଉଛେଁ କଲର୍। ଏନ୍ତା ତୁମେ ଯିବ, କାଣା କରବ କି ଏନ୍ତା ଇ ଫଟୋ ଟଚ୍ କରବ, କଲର୍ ଫିଲ୍ କେ ଯିବ, ଇନକେ ଯିବ, ଆଉ ଇନ ତୁମେ ଫଟୋ ଯେନ୍ଟା ଲଗାବାର କଥା ସେ ଫଟୋ ଲଗେଇ ନେବ ହେଲା। ଦେଖ, ତୁମେ କିଛି କରବାର ପଡ଼େ, ଜଷ୍ଟ ଖାଲି ଫଟୋ ଟଚ୍ କରବ, କ୍ଲିକ୍ କରବ, ନିଜର ଫଟୋ ଲଗାଅ, ଯାହାର ଫଟୋ ଲଗାଅ, ଚେଞ୍ଜ କରିନେବ ଆର୍ ଷ୍ଟାଟସ୍ ବନେଇ ନେବ ହେଲା। ଦେଖ, ଇ 3 ନମ୍ବର ପିଲାର ଫଟୋ ଏଟା ଅଛେ, ପିଲା ଟୁକେଲ ଏଟା, ଇ ଫଟୋ ଯଦି ଚେଞ୍ଜ କରବାର ଅଛି, କଲର୍ ଫିଲ୍ କେ ଯିବ, ଇନକେ ଯିବ, ଆଉ ଇନ ତୁମେ ଅଲଗା ଫଟୋ ଲଗେଇ ନେବ ହେଲା। ତ ଦେଖେଇ ଦଉଛେଁ ଲଗେଇ କରି ତୁମକେ। ଓକେ, ଦେଖ, ଲାଗିଗଲା। ତମେ ଆଡ଼ଜଷ୍ଟ କରା ଚାହୁଁଛ, ଦେଖ, ବଢ଼ି ଯାଇଛେ। ତାପରେ କାଣା କରବ କି, ଇନକେ ଯିବ, ଇନକେ ଯିବ, ସରି, ଇନକେ ଯିବ, ଆର୍ ଇନକେ ଯାଇକରି ଛୁଆ କରିନେବ ତା ଫଟୋକେ। ଦେଖ, ଆଉ ଏଠି ଯେନ୍ ଝୁଲଲା ଲେଖା ଦିଶୁଛେ, ଏଟାକେ ତଲକେ ଦେଇଦେବ ବୋଲେ ସେ ଭିତରେ ରହିଯିବା ହେଲା। ଦେଖ, ଏନ୍ତା ଆସବା। ଓକେ, ଏନ୍ତା ଏନ୍ତା ତମେ ଷ୍ଟାଟସ୍ ବନେଇ ପାରବ ହେଲା, ଆରୁ ନିଜର ଚ୍ୟାନେଲ୍ରେ ଛାଡ଼ି ପାରବ କି ଜାଣା କରିବା କଥା କରି ପାରବ ହେଲା। ତ ଏନ୍ତା ଏନ୍ତା ଦେଖ, କେନ୍ତା ସିନେରୀ ଅଛେ, ସିନେରୀ ଯଦି ଚେଞ୍ଜ କରବା ଚାହଁବ ବୋଲେ ବି ଚେଞ୍ଜ କରି ପାରବ। ଆର୍ ଯେନ୍ ମୁଇଁ ଇଟା ନାଁ ମାନେ ନି କହୁଛେ ନା, ଯଦି ଅଲଗା ଗୀତ ତ ଇନ ଯିବାର ଚାହଁବ ବୋଲେ ଇନ ଗୀତ ତମେ ପହଲା ଯିବ, ଡିଲିଟ୍ କରିନେବ, ଏଟାକେ ଟଚ୍ କରବ, ଇନ ଡିଲିଟ୍ ଚିହ୍ନ ଅଛି, ଡିଲିଟ୍ କି, ଏ ଯେନ୍ ଡିଲିଟ୍ ଚିହ୍ନ ଅଛି, ଏଠାନେ କାଟି ନେବ। ଆଉ ଇନ ଯେନ୍ ମୁଇଁ ଲିଖିଛେଁ, ହେଟା ତମେ କିନି ଏଟା କରିନେବ ହେଲା। ଏଟାକେ ବି ତମେ ଚେଞ୍ଜ କରିନେବ, ଏନ୍ତା ପେଞ୍ଜି ଯାଇକରି। ଆଉ ଇନ ଯେନ୍ ମୁଇଁ ପିକ୍ସଲ୍ୟାବ୍ରେ ଅଛେ, ଦେଖ, ଯେନ୍ତା ଲିଖିଛେଁ, ଏଟା ଅଲଗା ଗୀତ ବି ଇନ ଲିଖି ନେବ ବୋଲେ ବି ଇନ ନାଁ ଚେଞ୍ଜ କରିଦେବ, ଆରୁ ଏଡ଼୍ କରିଦେବ ହେଲା। ଯେନ୍ ଗୀତ ଚାହେଁବ ହେ ଗୀତରେ ତ ବନେଇ ପାରବ। ତାପରେ କାଣା କରବ, ତୀର୍ ବିଲା ଚିହ୍ନ ଯାଇକରି ଭିଡିଓଟାକେ ଏକ୍ସପୋର୍ଟ କରିଦେବ ହେଲା। ଭିଡିଓଟା କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କହିଦିଅ। ଯଦି ମୋର୍ ଚ୍ୟାନେଲ୍ ନୂଆ ହେଇକରି ଚલો ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ, କାଁ ହେଲା କି ମୁଇଁ ଏନ୍ତା ଏନ୍ତା ଭିଡିଓ ଡେଲି ନେଇକରି ରହୁଛେଁ। ତ ଆଜିର ଭିଡିଓ ଲାଗି ଏତେ, ମୁଇଁ ରହିଲି, ଜୟ ମା ସମଲେଇ, ଫେର୍ ମିଲମା ନେକ୍ସଟ ଭିଡିଓରେ।